ମୋର୍ ବୁଆ କହେଲା ଯେ ନାଇଁ, ବରାତି ଥି ମଟନ ଦିଆ ହେବା ବଏଲା, ମଟନ। ହଁ, ତ ମଟନ, ହଁ, ମୋର୍ ସବୁ ସାଙ୍ଗ ମାନଙ୍କୁ କହେଲେ, ରେ, ଯିବ ରେ, ମୋର୍ ବରାତି ମଟନ ଦିଆ ହେବା ରେ। ଶଲା 2 କେଜି ମଟନ ଥି 1.5 ବସ୍ତା ଆଲୁ ମିଶେଇ ଦେଇଛେ ବେ। ହେଁ? ଶଲା ଦନା ଫୁଲ ଫୁଲ ଅଛେ, ଦେଖଲା ବେଲେ ଖାଲି ଆଲୁ, ଖାଲି ଆଲୁ। ମଟନ ତ ମିଶିଥିଲା ନା ହେନେ? ହଁ, ଖାଲି ଗନ୍ଧୁଥିଲା ମଟନ, ମଟନ। ଥିଲେ ତ ମଟନ ଖାଇବେ। ହେଟା ମୋର୍ ବୁଆ ଦେଇଛେ ବଡ଼ କଥା ହେ। ଦେଇଛେଟା ବଡ଼ ହେ। ତତେ ଦେଇଛେଟା ବଡ଼ ହେ ବେ, ତତେ ତ ବି ନାଇଁ ଆନବାର କଥା ଆମେ। ତୋର ଲାଗି ଭୁଖା କୁକୁର ଦେଇକିନି ମୋର୍ ବୁଆ ପସ୍ତାଉଛି। ହଁ, ହଁ, ଭୁଖା କୁକୁର। ତୁଇ ଯେନ୍ ତୋର ବୁଆ ବରାତି ଥି ଯେନ୍ ଦାଇଲ ଦେଇଥିଲା, ଶଲା ଦାଇଲ ଦେଇଥିଲା କେବେ ହେଟା ତୋର ବୁଆ? ହେଁ? ଶଲା ଦନା ଫୁଲ। ଶଲା 1.5 କେଜି ଦାଇଲ ଥି 1.5 ଡ୍ରମ ପାଏନ୍, ଶଲା ଦାଇଲ ଥି ଲୋକ ପହଁରବେ ଏନ୍ତା ଦେଇଥିଲା ଦାଇଲ। ମୋର୍ ବୁଆ ଦେଇଛେଟା ବଡ଼ କଥା ହେ। ହଁ, ଦେଇଥିଲା ପରେ ବଢ଼ିଆ କରିଥିଲା ନାଇଁ କେଁ? ତୋର ବାରିଆଡ଼େ ଢୁଣାଟେ କୁଡ଼ିକିରି ଦାଇଲ ରୁକିଥିତ, ସକାଲୁ ବେଲବୁଡ଼ା ତକ ଟୋଟାଲ ପରିବାର ପହଁରିଥିତ ହେନ। ପହଁରବାର ଥି ସୁବିଧା ହେଇଥିତା ପରେ। ଆର୍ ଶୁନ୍ ଭାତର କଥା। ଆରେ ଭାତ କହେବୁ, ଶଲା ମୁଠା କରିକିରି କାହାକେ ଖବଡ଼େ ଦେଲେ ପରାନ ପଲେଇ ଯିବା। ଭାତ ଦେଇଥିଲା, ଶଲା।